ଆଉ ସଖା, ଚିଠି ଗୁଟେ ଲେଖା ହେଇଛେ, ଟିକେ ପଢ। ସିଆଡ଼େ ଟିକେ ଯ। କ୍ଷୀରଧର ଭଏଁସାଲ ନାମରେ କେତେ ଟଙ୍କା ପ୍ରଦାନ କରିଛନ୍, ତାଙ୍କ ସର୍ବପରିବାରଙ୍କର ମଙ୍ଗଳ ହଉ ନନ୍ଦିକବାର ବଲ, ତାଙ୍କର ବାଳକକୁ ଗଣେଶ ସରସ୍ୱତୀ ବଲ ବୁଦ୍ଧି ବିଦ୍ୟାରେ ପ୍ରବୀଣ କରନ୍ତୁ ବୋଲ ନନ୍ଦିକବାର। ହରି ହରି ବୋଲ। ଆଜ୍ଞା ଲେଖଲେ ଯେ, ରାମ ଭଜଲେ କାମ ନାହିଁ। କାମ ନାହିଁ। ହରି ଭଜଲେ ମରି, କୃଷ୍ଣ ଭଜଲେ ବଂଶ ବୁଡ଼ସି, କେନ୍ନାକେ ଧରଲେ ତରି। ସଖା, ହଁ। ତ ଇଟା ଯେନ୍ ପ୍ରଶ୍ନ ପଚରିଛନ୍ ଆଜ୍ଞା, ହଁ। ଇଟା ଗୁଟେ ଶବ୍ଦ ଏଖା, ନାରାୟଣଙ୍କର ରୂପ ହେଲେ ରାମ, ନାରାୟଣଙ୍କର ରୂପ ହେଲେ କୃଷ୍ଣ। କିନ୍ତୁ ଏ ଆଜ୍ଞା, ହେଟା ନାଇଁ ଲାଗବା। ରାମ ଭଜଲେ କାମ ନାହିଁ। କାମ ନାହିଁ। ମାତର ଲୋକ ରାମ ଭଜନ ବିନା। ଏକ ଦିନ ପାର୍ବତୀ ପଚରାଲେ ଶିବକେ ଯେ, ଭଗବାନ ଶିବ, ତମେ ତ ସବଠାନୁ ଶ୍ରେଷ୍ଠ ଗୁରୁ, ତମେ ଦେବଙ୍କର ଦେବ ମହାଦେବ। ମହାଦେବ। ତମେ କାହାକେ ଭଜୁଛ ବୋଇଲେ ଯେ ଶିବ ବୋଇଲେ ଯେ, ରାମ ଭଜନ ବିନା ମୋରେ ନା ପାଏ। ପାର୍ବତୀ, ରାମକେ ଭଜବ ବୋଇଲେ ମୋକେ ପାଇବ। ମାତର ଆଜ୍ଞା ଲେଖଲେ ଯେ ରାମ ଭଜଲେ କାମ ନାହିଁ। କାମ ନାହିଁ। ହରି ଭଜଲେ ମରି। ହରି ଭଜଲେ ମରି। କୃଷ୍ଣ ଭଜଲେ ବଂଶ ବୁଡ଼ସି, କେନ୍ନାକେ ଧରି କରି ତରି। ବୋଲେ ଆମେ କାନାକେ ଧର୍ମା ଯେ ଇ ଭବ ସାଗରୁ ପାରି ହେମା। ଆଜ୍ଞା ବି ଠିକ କହେଲେ। ରାମ ଭଜଲେ କାମ ନାହିଁ। ରାମ ରାମ ବୋଇଲେ କେ ପୁରି ଯିବ, ରାମ ରାମ ବୋଇଲେ କେ ଛାଡ଼ି ଯିବ ପାପ, ଭାତ ଭାତ ବୋଇଲେ କେ ପୁରି ଯିବ। ପୁରି ଯିବ ପେଟ। ରାମ ଭଜଲେ କାମ ନାହିଁ। ସଖା। ହରି ଭଜଲେ ମରି। ଯେନ୍ ବି ହରି ନାମକେ ଭଜିଛେ ଆଜ୍ଞା, ସଂସାରେ ସେଇ ମରିଛେ। ହରି ଭଜଲେ ମରି, କୃଷ୍ଣ ଭଜଲେ ବଂଶ ବୁଡ଼ସି। କୃଷ୍ଣର ବଂଶ ଗୁଟେ ବି ନାଇଁ ବଞ୍ଚି ଆଜ୍ଞା। ଯଦୁ ବଂଶ ସବୁ ନାଶ ହେଇଗଲା। କୃଷ୍ଣ ଭଜବ ବୋଲେ ନିଜର ବି ବଂଶ ବୁଡ଼ବା। କୃଷ୍ଣ ଭଜଲେ ବଂଶ ବୁଡ଼ସି, ଋଷିକେଶ, ଧରଲେ ତରି। ଋଷିକେଶ ବାଗ ନାମରେ କେତେ ଟଙ୍କା ପ୍ରଦାନ କରିଛନ୍ତି, ତାଙ୍କ ସର୍ବ ପରିବାରଙ୍କର ମଙ୍ଗଳ ହଉ ନନ୍ଦିକବାର। ହରି ବୋଲ, ହରି ବୋଲ। ଏହିପରି ଧନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ ନନ୍ଦିକବାର। ହରି ବୋଲ। ସଖା ଭୋ, ହଁ। ସେଥିର୍ ଲାଗି ବାବୁ ଅନ୍ଧ ଭୀମ ଭୋଇ, ଅନ୍ଧ ହେଇ ଗୁଟେ ପଦ କହେଲେ। କାଁ ବୋଲି କହିଲେ? ଶ୍ୟାମାଭିରାମଂ ନୟନାଭିରାମଂ ଗୁଣାଭିରାମଂ ବଚନାଭିରାମଂ ଭୀଷ୍ମପ୍ରମାଣଂ କୃତଭକ୍ତକାମଂ ଶ୍ରୀରାମଚନ୍ଦ୍ରଂ ସତତଂ ନମାମି। ଲୀଳାୟ ଶରୀରଂ ରଣରାତ୍ରଧୀରଂ ବିଶେଷସାରଂ ସୀତାସତ୍ୟବାଦଂ ଶ୍ରୀରାମଚନ୍ଦ୍ରଂ ସତତଂ ନମାମି। ଭଜୁ କି ନା ରାମ ନାମରେ କୁମର, ବଲୁ କି ନା ରାମ ନାମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେଇଯିବ ଯମ। ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ, ଆରେ ଅଧମ ମନ, ଦିନ ରାତି ଜପ ରାମ ନାମରେ, ବେଳ ଥାଉ ଜପ ରାମ ନାମରେ, ଆରେ ପାଗଳା ମନ। ସଖା ହୁଅ, କଳାର ସମ୍ମାନ ରଖି ଆଉ ଜଣେ ପିତୃତୁଲ୍ୟ ବାପା କେତେ ଟଙ୍କା ପ୍ରଦାନ କରିଛନ୍, ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ନନ୍ଦିକବାର। ହେଟା ଫେର୍ ହରି ବୋଲ। ଭଜୁ କି ନା ରାମ ନାମରେ କୁମର, ବଲୁ କି ନା ରାମ ନାମ। ଆଜ୍ଞା କହିଥିଲେ ଯେ ରାମ ନାମ ଭଜଲେ କାମ ନାହିଁ। କାମ ନାହିଁ। ସଖା ହୋ, ହରି ନାମ କୃଷ୍ଣ ନାମ ସଦାବେଳେ ଆମେ ଭଜି ଦେଲେ ବି ନି ହୁଏ। ଦୁନିଆତି ଆଜ୍ଞା କର୍ମ ଏଖା ଶ୍ରେଷ୍ଠ। ହଁ। କର୍ମ ନି କଲେ ବାପା ଖାଇବା ଲାଗି ନାଇଁ ମିଲେ। ନାଇଁ ମିଲେ। ମୋର୍ ବଡ଼ ଦଦା ଚାକରି କରୁଛେ ନ, ମୁଇଁ ବସିକରି ଖାଏସି ବୋଲେ ବଡ଼ ଦଦା କେତେ ଦିନ ତକ୍ ପୁଷବା? ହେଥିର୍ ଲାଗି କର୍ମ କରି ଚାଲ, ଆଉ ପ୍ରଭୁଙ୍କର ନାମ ଭଜି କରି ଯଦି ଯିବ ବୋଲେ ଭବ ସାଗରୁ ପାରି ହେବ ବୋଲି। ଏକ ଦିନ ପ୍ରଭୁ ଭଗବାନ ରାମ, ଲକ୍ଷ୍ମଣ, ସୀତା ତିନ୍ ଲୋକ କଥା ହେଲେ। ହଁ, ହଁ। ଯେ ରାମ ଭଗବାନ ବୋଇଲେ ଯେ ଆକ୍ଚୁଆଲି ନିଜର ଭେଇ ବଲ୍ ଠାନୁ ବଲ୍ ନି। ଭଲେ ମୋର୍ ଭେଇ ଗୋଟେ ଅଛେ ଯେ ବନବାସ ନେ ମୋକେ କେତେ ସାହାଯ୍ୟ ହଉଛେ। ତାର୍ ଗୋଟେ ଭେଇ ଗୋଟେ ନିଜର ଭାଇ। ବଲ୍ ଏ ବୋଇଲେ। ଯେ ଲକ୍ଷ୍ମଣ ହେଟାକେ ହଁ ନି ବୋଲି। କେନ୍ତା ହଁ ନି ବୋଲି? ଭଗବାନ, ଇଟା ତମେ, ରାମ ଭଗବାନ, ଇଟା ତମେ ଭୁଲ କଥା କହୁଛ। ନିଜର ବାହୁ ବଲ ଠାନୁ ବଲ ନାହିଁ। ବଲ ନାହିଁ। ମଝିଆ ଭାଇ ତ ଦାଦାଗିରି ଅଛେ ନା ବଲବୁ, ଆର୍ ତୁଇ ଲାଗବୁ ଯେ ତୋକେ ଠେସି ଦିଥିବା ତ ତୋର ମଝିଆ ଭାଇ ହେବା କି ନି ହେବା କେନ୍ ଦେଖି? ସତ୍ କଥା। ନିଜର ବାହୁ ବଲ, କଞ୍ଚା ଇଟା ସଟା ପଟା ଘର ବନେଇଛୁ ତାହାକେ ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜ ବାହାକେ। ନିଜର ବାହୁ ବଲ। ତ ସେହିପରି ଆଜ୍ଞା ଭଗବାନକେ ଆମେ ଭଜି ଦେଲେ ବି ନାଇଁ ହୋଇ। ଓହୋ। ଭଗବାନକେ ଭଜଲେ ହେଲେ ଭଗବାନ ଆନିକରି ଖାଇବା ଲାଗି ଚଉଲ ଓଡ଼ିଆ ରଖିଦେବେ? କେତେବେଲେ ବି ନାଇଁ। କର୍ମ ଏକା ଶ୍ରେଷ୍ଠ। ଯିଏ ଯେନ୍ତା କର୍ମ କରସି ସେନ୍ତା ଫଲ୍ ପାଏସି। ଆଉ ପ୍ରଭୁଙ୍କର ନାମ ଉଚ୍ଚାରଣ କରିବାର ଅର୍ଥ ହେଲା ଭକ୍ତି ଭାବ। ତ ଭଜୁ କିନା ରାମ ନାମରେ କୁମର, ବୋଲୁ କିନା ରାମ ନାମ, ଭଜି ନ ପାରିଲେ କୂଳ ଚନ୍ଦ୍ରମାରେ ବାନ୍ଧି ନେଇ ଯିବ ଯମ। ସେହି କାଳ ଯମ ବଡ଼ ଦାରୁଣରେ ନ ଜାଣଇ ଦୁଃଖ ସୁଖ। ସଖା, ସଂସାର ସିନ୍ଧୁ ରୂପିଣಂ ମୀନ ରୂପିଣଂ ମାନବା, ଜଞ୍ଜାଳ ଜାଲ ରୂପିଣଂ କାଳ ରୂପିଣଂ ଧୀବରା। ବରା, ବିରି ବରା। ବିରି ବରା ନାଇଁ, ଶ୍ଲୋକ। ଓ, ମୁଇଁ ବିରି ବରା। ବିରି ବରା, ସିଙ୍ଗାଡ଼ା, ଚଟନି, ବୁମୁମୁଡ଼ା ତି ଖାଏଙ୍ଗା। କାଣା ବୋଇଲ? ହଁ, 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 ବାପା। ହଁ, ହଁ। ବାପାଙ୍କ ସର୍ବ ପରିବାରଙ୍କର ସୁଖ ହଉ ବଳନ୍ ଦେଖବାର। ହରି ବୋଲ। ଅର୍ଜୁନ ମାଝୀ, ମାଝୀ ପରିବାରଙ୍କର ମଙ୍ଗଳ ହଉ ବଳନ୍ ଦେଖବାର। ତ ସଖା ହୋ, ବାପା ଅଲେଖ ଧର୍ମର ନିର୍ବେଦ ବିଷୟରେ କିଛି କହବ ବୋଇଲେ ସଖା। ହଁ, ଇଥି ତ ଜୀବନ। ତ ଠିକ୍, ହଁ, ଇଥି ଏଖା ଯିବାନ। ଇଟା ଅନ୍ଧ ଭୀମ ଭୋଇଙ୍କର ଲେଖା। ତ ସଖା ହୋ, ସଂସାର ସିନ୍ଧୁ ରୂପିଣ ମୀନ ରୂପିଣ ମାନବା। ସଂସାର କହିଲେ ପୃଥିବୀ, ସିନ୍ଧୁ ବୋଲନ୍ତେ ସମୁଦ୍ର। ମୀନ ରୂପିଣ ମାନବା। ଏ ସଂସାରଟା ଗୁଟେ ସମୁଦ୍ର ସାଙ୍ଗେ ସମାନ ହେ। ମୀନ ବୋଲନ୍ତେ ମାଛ। ହଁ। ଏ ଯେ ମାଛ ହେଲେ କିଏ ସଖା? କିଏ ଜାଣି? ମୀନ ରୂପିଣ ମାନବା, ମାନେ ମଣିଷ ହେଲେ ଏହି ସମୁଦ୍ରର ମାଛ। ଜଞ୍ଜାଲ ଜାଲ ରୂପିଣಂ କାଲ ରୂପିଣଂ ଧୀବରା। ଜଞ୍ଜାଲ ଜାଲଟା ସବୁଆଡ଼େ ଚାରିଆଡ଼େ ଜଣେ ବିଛେଇ ଦେଇଛନ୍ ସଖା। କିଏ? ସିଏ ହେଲେ ସାକ୍ଷାତେ ସଞ୍ଜୀବନୀ ପୁରର ରାଜା ହେଲେ ଯମରାଜା। ଯମରାଜା କାହାର ଦୁଃଖ ଜାଣନ୍ତି ନାହିଁ, ସୁଖ ଜାଣନ୍ତି ନାହିଁ, ବାଲୁତ ଜାଣନ୍ତି ନାହିଁ, ଯୌବନ ଜାଣନ୍ତି ନା ବୃଦ୍ଧ ଅବସ୍ଥା ଜାଣନ୍ତି ନାହିଁ। ଯାହାର ଯେମନ୍ତ ସମୟ ଆସିବ, କପାଲ ଲିଖନ କେ କରିବ ଆନ। ବୋଇଲେ ଯମରାଜା ଗରି ଫିକିଛେ, ଯେନେ ଯାହାର ଫୁଇ ଡୁବଲା ବୋଇଲେ ତାହାକେ ଘିଚିଲା। ସତ୍ କଥା ସଖା, ଯିଏ ଯଦି ଠୁକବା, ଜାଲେ ପଡ଼ବା, ତାହାକେ ନେଇକରି ଯିବେ। ସେଥିଲାଗି କାଁ ବୋଇଲେ? କାଁ ବୋଇଲେ? ଇ ଜୀବନ ଗୁଟେ ପାଏନ୍ ଫୁଟୁକାରେ, ଫୁଟୁକି ଗଲେ ତ ଗଲା। ଅଟକି ଗଲେ ପବନ ସଟିକି ଯିବୁରେ, ବୁଡ଼ି ଯିବା ଲେଲା ଖେଲା। ଯେନ୍ ବାଟେ ଆଇଛୁ ସେ ବାଟେ ଯିବୁ, ଯିବୁ ଯେ ମଶାନ କୁଠି। ଶୁଇ ଯା ପଦେ ଯେ ଶୁଇଥିବୁ ମନ, ଆରୁ ନାଇଁ ପାରୁ ଉଠି। ଆରେ ପାଗଳା ମନ, ଆରେ ଅଧମ ମନ, ବେଲ ଥାଉ ଜପ ରାମ ନାମରେ, ବେଲ ଥାଉ ଜପ ହରି ନାମରେ, ଆରେ ପାଗଳା ମନ। ତ ସଖା ଭୋ, ଇ ଜୀବନ ଗୁଟେ ଅଛେ ବୋଲିକରି ମୋର୍ ଧନ ସମ୍ପତ୍ତି, ମୋର୍ କାର୍ ଗାଡ଼ି, ମୋର୍ ବିଲ୍ଡିଂ, ମୋର୍ ପରିବାର, ମୋର୍ ମା ବାପା, ମୋର୍ ସବୁ କିଛି ବୋଲୁଛୁ। ନିଜରଟାକେ ମୋର୍ ନି ବଲବା ଯାକେ ପରରଟାକେ ମୋର୍ ବଲବା। ହେଲେ ଜୀବନ ଗୁଟେ ପାଣିର ଫୁଟକା ଏ। ଯେତେବେଲେ ପାଣିର ଫୁଟକା ଫୁଟକି ଗଲେ ଯେନ୍ତା ଫୁଟକି ଯାଏସି, ଓହୋ। ପିଣ୍ଡରୁ ପ୍ରାଣଟା ଚାଲିଗଲେ ସଖା, ସେହିପରି ପିଣ୍ଡଟା ତଲେ ପଡ଼ି। ହଁ, ହଁ, ହଁ। ସେଥିର୍ଲାଗି ଯଦି ଘରର ଭଲ ଲୋକ ଥିବେ, ହଁ। ଇ ଆସିଛୁ ଏକଲା, ଯିବୁ ରେ ଏକଲା, ଯିବୁ ରେ ନଙ୍ଗଲା ହେଇ। କେହି ନାଇଁ ଯାଅ ତୋ ସାଙ୍ଗେ ବାବୁରେ, ଜଲି ଯିବା ଦରଦି। ମଶାଣି ଭୁଇକେ ବୁହି ନେଲା ବେଲେ କେହି ନାଇଁ ଯାଅନ୍ ସାଙ୍ଗେ। ଏକା ରାମ ନାମ ସଙ୍ଗତରେ ଯିବ, ଛଅ ଖଣ୍ଡ କାଠ ଦେବେ। ଆରେ ପାଗଳା ମନ, ଆରେ ଅଧମ ମନ, ବେଲ ଥାଉ ଜପ ପରମ ବ୍ରହ୍ମରେ, ବେଲ ଥାଉ ଜପ ପରମ ବ୍ରହ୍ମରେ। ଆରେ ପାଗଳା ମନ। ସଖା ହୋ, ଏବେ ନିର୍ବେଦ ବିଷୟରେ ବାପା ଟିକେ କହେବ ବୋଲିଛନ୍। ହଁ। ଅନ୍ଧ ଭୋଇଙ୍କର ଭିତ୍ତିଭୂମି ଅନ୍ଧ ଭୋଇ ଏଖା ଲେଖିଛନ୍। ହଁ। ଭୀମ ଭୋଇ ଯେନ୍ଟା କି। ହଁ। ସଖା ହୋ, କାଁ ବୋଲି ଲେଖିଛନ୍? କାଁ ବୋଲି ଲେଖିଲେ? ଇ ରୂପ ରେଖ ନାଇଁ ହେ ଶୂନ୍ୟ ଦେହି ଅଛ ଉଦେ ହୋଇ। ଇ ରୂପ ରେଖ ନାହିଁ ହେ ଶୂନ୍ୟ ଦେହି ଅଛ ଉଦେ ହୋଇ। ଶୂନ୍ୟ ମନ୍ଦିରେ ବିହର। ଆହା, ରୂପ ରେଖ ନାହିଁ ଯାର, ରୂପ ରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହର। ମାନେ ଅଲେଖ, ଯାହାଙ୍କର ଲେଖା ନାଇଁ ତାହାକୁ କୁହାଯାଏସି ଅଲେଖ। ଆଉ ନିର୍ବେଦର କଥା ହେଲା ସଖା, ଯେତେବେଳେ ଧରା ପୃଷ୍ଠରେ କେହି ବି ନଥିଲେ, ଶୂନ୍ୟ ରୂପରେ ଥିଲେ କେବଳ ପ୍ରଭୁ ଆଦି ଏବଂ ଅନାଦି। ହଁ। ଆଦି ଏବଂ ଅନାଦିରୁ ଏହି ସାରା ସୃଷ୍ଟି ଗଢ଼ା ହେଇଛି। ତମର ଦାଦି ଥିଲେ? ମୋର୍ ଦାଦି ନେଇ ସଖା, ଆଦି ଏବଂ ଅନାଦି। ଆଇ କି କାଣା ବୋଲୁଥିଲ ଯେ? ଇଟା ହେଲା ଅଲେଖ ଧର୍ମର ପୁରାଣର ରଚନ କଥା। ତ ସଖା ହୋ, ଇ ପାଦ ପାଣି ନାଇଁ ତାଙ୍କୁ ଧରିବ କିଏ? ପାଦ ପାଣି ନାହିଁ ତାଙ୍କୁ ଧରିବ କିଏ? ଏମନ୍ତ ବ୍ରହ୍ମ ସ୍ୱରୂପ ଦେଖା ନ ଯାଏ। ପାଦ ପାଣି ନାହିଁ ତାଙ୍କୁ ଧରିବ କିଏ? ପାଦ ପାଣି ନାହିଁ ତାଙ୍କୁ ଧରିବ କିଏ? ନାଇଁ ତାଙ୍କ ଜିଭା ନାସା, ଉଦର ନ ଦିଏ ଭାଷା, କ୍ଷୁଧା ତୃଷା ହେଲେ କ୍ଷୀର ନୀର ନ ପିଏ। ତାଙ୍କ ପରି ଶାନ୍ତ ପଣେ ତ୍ରିଭୁବନେ ନାହିଁ ଜଣେ, କ୍ଷୁଧା ତୃଷା ହେଲେ କ୍ଷୀର ନୀର ନ ପିଏ। ପାଦ ପାଣି ନାହିଁ ତାଙ୍କୁ ଧରିବ କିଏ? ପାଦ ପାଣି ନାହିଁ ତାଙ୍କୁ ଧରିବ କିଏ? ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଗୁରୁ ନ କଲେ ଅର୍ଜୁନ କାହିଁ ପାଇବ ସଦ ଜ୍ଞାନ? ହେଟାକେ ଛିଲା ବାରି, ସେଟାକେ ଧରଲା ବାରି, ହେଟାକେ କଲା ବାରି। ସଖା ହୋ, ତାହେଲେ ଗୁରୁ ବନ୍ଦନା ଟିକେ ଲାଗିଥିବା, ତାପରେ କୃଷ୍ଣଙ୍କର ଚରିତ୍ର ବିଷୟରେ ଟିକେ ବେଦ ଶାସ୍ତ୍ରକେ ଟିକେ ଯିମା। ଏବେ ତମର ବଡ଼ଟା ଟିକେ ଧର। ଆହା, ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ଆହା, ଗୁରୁ ପରିଚୟ କହ ତୁମର। ହରି ମହାନନ୍ଦ ଗୁରୁ ମୋହର। ବଡ଼ ସାଇମରା ତାଙ୍କର ଘର। ରସାନନ୍ଦ ବୋଲି ଗୁରୁ ମୋହର। ଜାନିପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର ଡଙ୍ଗର ପଡ଼ାରେ ଘର। ପୋଷ୍ଟ ତାଙ୍କର ହଳଦୀ, ବ୍ଲକ ମୁରିବାହାଲ, ଜିଲ୍ଲା ଅଟେ ବଲାଙ୍ଗୀର। ଗୁରୁଙ୍କର ଗୁରୁ ପାଦେ ନମସ୍କାର। ବୋଲ ସନ୍ତୋଷ ବାପାଙ୍କର, ତାଙ୍କର ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହୋଇ ଭଗବାନ ପ୍ରଭୁ ଜୟଯୁକ୍ତ କରନ୍ତୁ, ବୋଲନ୍ତୁ ଏକବାର। ହରି ହରି ବୋଲ। ଆହା, ଗୁରୁ ପରିଚୟ ଦେଲି ବୁଝାଇ, ନିଜ ପରିଚୟ ଦେଉଛି କହି। ଆହା, ଶିଷ୍ୟ ପରିଚୟ ଦେଉଛି କହି। ଆହା, ଉତ୍କଣ୍ଠ ବଲିଣ ନାମ ମୋହର। ବୋଲ ବେଟା। ଉତ୍କଣ୍ଠ ବଲିଣ ନାମ ମୋହର, ବଡ଼ ସାଇମରା ଘର। ମୋର ପୋଷ୍ଟ ବଡ଼ ସାଇମରା, ବ୍ଲକ ମୁରିବାହାଲ। ହେଲେ ଜିଲ୍ଲା ଅଟେ ବଲାଙ୍ଗୀର, ହେଲେ ଜିଲ୍ଲା ଅଟେ ବଲାଙ୍ଗୀର। ସାଧୁଣର ମୋର ତ ଦୋଷ ଥିଲେ କ୍ଷମା କର, ସାଧୁଣର। ଆହା, ଶୁକଦେବକୁ ପରୀକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ଅଛି। ଆହା, କେମନ୍ତ ପ୍ରକାରେ ଯଶୋଦା ଅଛି। ଆହା, ରାଧିକା ସଙ୍ଗତେ ପ୍ରଥମ କେଳି। ମତେ ବୁଝାଇ କହିବ ଶଙ୍ଖୁଲି ହେ, ଶୁଣି ଶୁକ କୁତକୁତ। ଆହା, ଧନ୍ୟ ନରସାଇଁ ତୋ ପ୍ରସାଦେ ମୁହିଁ ନରସାଇଁ, ନରସାଇଁ ହେ। ଆଜ କହିବି କୃଷ୍ଣ ଚରିତ ନରସାଇଁ ହେ। ସଖା ହୋ, ଏବେ ତମର ସାନ୍ଟା ଟିକେ ଧର। କୃଷ୍ଣ କିପରି ଭାବରେ ଗୋପପୁରରେ ଲୀଳା କରିଥିଲେ, କୃଷ୍ଣଙ୍କର ଚରିତ୍ର। ଆହା, କୃଷ୍ଣଙ୍କ ଚରିତ୍ର ଯିଏ ଶ୍ରବଣ କରେ, ଜନ୍ମ ଜନ୍ମାନ୍ତର ପାପ ଦହନ ହୋଇଥାଏ। ପାଣ୍ଡବ ବଂଶର ରାଜା ହେଲେ ପରୀକ୍ଷିତ। 7 ଦିନ ଆୟୁଷ ଥିଲା ତାଙ୍କର। ଶୁକମୁନି ପାଖକୁ ଗଲେ ଏବଂ 7 ଦିନ ମଧ୍ୟ କୃଷ୍ଣ ଚରିତ୍ର ଶ୍ରବଣ କରି ଏ ଭବ ସାଗରୁ ପାରି ହୋଇଥିଲେ। ଏ ନବରଙ୍ଗିଆ ନଟବର। ଏ ନବରଙ୍ଗିଆ ନଟବର। ଏ ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ଆହା, ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା, ଦେବକୀ ବୋଲୁଛେ ମୋର୍ ପିଲା। ସଖା ହୋ, କୃଷ୍ଣଙ୍କୁ ଦିନେ ଦେବକୀ ମା ବି କହୁଛନ୍ ମୋର୍ ପିଲା। ହଁ। ଯଶୋଦା ମା ବି କହୁଛନ୍ ମୋର୍ ପିଲା। ମୋର୍ ପିଲା, ମୋର୍। କୃଷ୍ଣ ଲାଗି ଦୁହି ମାତାଙ୍କର ମଧ୍ୟରେ କଲି ସୃଷ୍ଟି ହେଇଛେ। ହେଇଛେ, ହେଉଛେ। ତ ଇ ସମୟକେ କୃଷ୍ଣ କାଁ ବୋଇଲେ? ହେଲେ ମୁଇଁ ରାଧା ରସିଆ, ହେଲେ ମୁଇଁ ରାଧା ରସିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ମଧୁର ଚୁଲିଆ ରେ ନବରଙ୍ଗିଆ ନଟବର। ସଖା ହୋ, ତ ଏହିପରି ଯେନ୍ତା ଆମର୍ ଲଖନା ଗ୍ରାମରେ ମାତୃତୁଲ୍ୟ, ପିତୃତୁଲ୍ୟ, ଆବାଳକ, ଜ୍ୟେଷ୍ଠ, ବୃଦ୍ଧ, ବନିତା ଏବଂ କୁନି କୁନି ଛୋଟ ଛୋଟ ଭାଇ ଭଉଣୀ। ଲେଖଲା ଗାଁ ନାଇଁ, ଲଖନା। ତ ଏହିପରି ଦ୍ୱାପର ଯୁଗରେ ମଧ୍ୟ ଲୋକସଭା ଥିଲେ, ଆଉ ସେହି ସମୟରେ ଗୋଟେ ଯଜ୍ଞ କରାଯାଇଥିଲା। ଯଜ୍ଞର ନାଁ ହେଲା ପ୍ରଭାସ ଯଜ୍ଞ। ଆହା, ପ୍ରଭାସ ଯଜ୍ଞରେ ଦେବକୀ ବୋଲୁଛେ ମୋର୍ ପୁଅ କଲା କାହ୍ନୁ। ଯଶୋଦା ବୋଲୁଛେ ମୋର୍ ପୁଅ କେରେ କିଏ ନେବା ମୋର୍ ଠାନୁ। ସଖା ହୋ, ପ୍ରଭାସ ଯଜ୍ଞ। ଉପବାସ ଯଜ୍ଞରେ ଥାଇକରି ଦେବକୀ ମା କାଁ ବୋଇଲେ? ମୋର୍ ପୁଅ କଲା କାହ୍ନୁ, ମୋର୍ ପୁଅ କଲା କାହ୍ନୁ, ମୋର୍ ପୁଅ କଲା କାହ୍ନୁ ବୋଲୁଛନ୍ ସଖା। ଆର୍ ମୋର୍ ମା ଯଶୋଦା କାଁ ବୋଇଲେ? ମୋର୍ ପୁଅକେ କିଏ ନେବା ମୋର୍ ଠାନୁ, ମୁଇଁ ପାଏନ୍ ପିଇ ପିଇ ଲାଗିଦେମିନ ବୋଲି ଦୁହି ମାତାଙ୍କର କଲି ଟିକେ ବଢ଼ିଗଲା। ଯେସେବେଲେ ଦେବକୀ ଯଶୋଦାକେ କାଁ ବୋଲୁଛନ୍? ନାଇଁ ରେ ଏ ଯଶୋଦା, ମୁଇଁ କୃଷ୍ଣଙ୍କୁ ଜନ୍ମ କରିଛେ ଅନ୍ତ ଫାଡ଼ି କରି କଂସ ରାଜା ବନ୍ଦୀ ଘରେ। ତୁଇ ଯଦି ମୋର୍ ପୁଅକେ ବୋଇଲେ, ମୋର୍ ପୁଅ ବୋଇଲେ ମୁଇଁ ତତେ ଦେଇଦେମି, ଖାଏବୁ। ହେନ୍ତା ବୋଲିକରି ସଖା ଯେତେବେଲେ ଦୁହି ମାତାଙ୍କର ମଧ୍ୟରେ କଲି ସୃଷ୍ଟି ହେଇଛେ। ହଉଛେ। ଯଶୋଦା କାଁ ବୋଲୁଛନ୍? କାଁ ବୋଇଲେ? ତୋର୍ କୁଲେ ଜନ୍ମ ସିନା ହେଲା, ହେ କୃଷ୍ଣ ମୋର୍ କୁଲେ ବଢ଼ିଛେ, ମୋର୍ ପୁଅ ହେ ବୋଲୁଛନ୍। ଇ ସମିଆ କେନା ରଦା ହେଲେ, ଇ ସମିଆ କେନା ରଦା ହେଲେ, ଇ ସମିଆ କେନା ରଦା ହେଲେ। ନାରାୟଣ ନାରାୟଣ ନାମ ଗାଇ ଗାଇ, ନାରାୟଣ ନାରାୟଣ ନାମ ଗାଇ ଗାଇ, ମୁନି ବିଜେ କଲେ ତ, କଲେ ତ ବୀଣା ବାଇ ବାଇ। ଏ ମୁନି ବିଜେ କଲେ ତ, ମୁନି ବିଜେ କଲେ ତ ବୀଣା ବାଇ ବାଇ।